ଆଲୁ କଚଉଡ଼ି ତିଆରି କରବାର୍ କାଣା ଏତେ ସହଜ୍ ଏ? ନା ତ ଅଟା ଚଟକିବାର୍ ଲାଗି ପଡବା, ନା ତ ବେଲବାର୍ ଲାଗି, ଆଉ ନା ତ ପୁର ଭରବାର୍ ଟେନସନ୍। ହେଲେ ବି ଆଲୁ କଚଉଡ଼ି ଏତେ ଟେଷ୍ଟି ଲାଗବା ଯେ ଛୁଆ ତ ଛୁଆ, ବଡ ମାନେ ବି ମାଗି ମାଗି ଖାଇବେ, ଏତେ ସୁଆଦିଆ ବନସି ଆଲୁ କଚଉଡ଼ି। ତ ଚାଲୁନ୍, ଆଜି ଗୋଟେ ନୂଆ ଟାଇପର ଆମେ ଆଲୁ କଚଉଡ଼ି ବନାବାର୍ ଶିଖମା। ଭିଡିଓଟାକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗବା ବେଲେ ଭିଡିଓଟାକେ ଜରୁର ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ, ଆଉ ସାଇଡରେ ଥିବା ବେଲ୍ ଆଇକନଟାକେ ପ୍ରେସ୍ କରିଦେବେ, ତାକି ମୋର ନୂଆ ଭିଡିଓର ନୋଟିଫିକେସନ ଆପଣଙ୍କର ପାଖେ ପହଞ୍ଚି ଯିବା। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ରେସିପି ଆମେ ଷ୍ଟାର୍ଟ କରମା। ମୁଇଁ ଇନେ ଫାର୍ଷ୍ଟ ଗୋଟେ ପ୍ୟାନଟେ ବସେଇ ଦେଇଛେଁ ଗ୍ୟାସରେ, ସେଥିରେ ରିଫାଇନ ତେଲ 2 ଚାମଚ ଦେବି। ଇନେ ତେଲ ଯେତେବେଲେ ଭଲ ଭାବେ ଗରମ ହେଇଯିବା, ସେଥିରେ 1 ଚାମଚ ଆମେ ପଞ୍ଚ ଫୁଟନ ଦେମା। ପଞ୍ଚ ଫୁଟନକେ ଆମେ ଭଲ ଭାବେ ଫୁଟବାର ଲାଗି ଛାଡିଦେମା। ଯେତେବେଲେ ଭଲ ଭାବେ ଫୁଟିଯିବା ପଞ୍ଚ ଫୁଟନଟା, ସେତେବେଲେ ଆମେ ଦୁଇଟା କଞ୍ଚା ଲଙ୍କା ଆଉ 1 ଇଞ୍ଚର ଅଦାକେ ଆମେ ଛେଚି କରିଦେମା। ଅଦା ଆଉ କଞ୍ଚା ଲଙ୍କାକେ ଆମେ ଇନେ କିଛି ସେକେଣ୍ଡ ଭାଜି ଦେମା। ଭାଜି ହେଲା ପରେ ଆମେ ଏଥିରେ ଗୋଟେ ମିଡିୟମ ସାଇଜର ପିଆଜ ଦେମା। ତ ଇନେ ଦେଖିପାରୁଥିବେ, ଆମର କଞ୍ଚା ଲଙ୍କା ଅଦା ଭଲ ଭାବେ ଭାଜି ହେଇଗଲା। ଏବେ ଇନେ ଗୋଟେ ମିଡିୟମ ସାଇଜର ପିଆଜ ଦେଇଛେଁ ଛୋଟ ଛୋଟ କାଟି କରି। ପିଆଜକେ ଇନେ ଟିକେ କଲର ଚେଞ୍ଜ ହେବାର ଯାଏ ଆମେ ତାକେ ଭାଜି ଦେମା, ତାର କଞ୍ଚା ସ୍ମେଲ ପଲେଇ ଯିବା। ଇନେ ଦେଖିପାରୁଥିବେ, ପିଆଜ ଆମର ଟିକେ ଭାଜି ହେଇଯାଇଛି। ଏବେ ଇନେ କିଛି ପାଉଡର ମସଲା ଆଡ୍ କରମା। ତ ଇନେ 1 ଚାମଚ ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର ନେବି, ହାଫ ଚାମଚ ମୁଇଁ ହଳଦୀ ପାଉଡର ନଉଛେ, ଆଉ ଇନେ 1 ଚାମଚ ମୁଇଁ ଧନିଆ ପାଉଡର ନେଲି, ଆଉ ତାର ସାଙ୍ଗେ ଗରମ ମସଲା ହାଫ ଚାମଚ ଦେଇଛେ, ଆଉ ତାକେ ଭଲ ଭାବେ ଭାଜି ନେମା। ଯେହେତୁ ଏଇଟା ପାଉଡର ମସଲା ଏ, ତ ଆମେ କିଛି ସେକେଣ୍ଡ ଭାଜମା, ବେଶୀ ଟାଇମ ଆପଣ ନି ଭାଜବେ। ଭାଜି ସାରିଲା ପରେ ଇନେ ଚାରିଟା ମିଡିୟମ ସାଇଜର ଆଲୁକେ ସିଝେଇ ଦେଇଥିଲି, ଆଉ ଆଲୁ ଥଣ୍ଡା ହେଲା ପରେ ମୁଇଁ ତାକେ ଗ୍ରେଟ୍ କରିଦେଇଛେ, ଗ୍ରେଟ୍ କରି କରି ଏଥିରେ ଦେଇଦେବି। ଆଉ ଆଲୁ ଯେତିକି ମୁଇଁ ନେଇଛେ, ସେଇ ହିସାବରେ ମୁଇଁ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ନୁନ୍‌କେ ଦେଇ ସାରିଲା ପରେ ଆଲୁକେ ମସଲା ସାଙ୍ଗେ ଭଲ ଭାବେ ଟିକେ କଷିଦେମା। ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ କଷି ଦଉଛେ। ଆପଣ ଚାହିଁବେ ବେଲେ ଇ ଆଲୁ ମସଲାରେ ଆପଣ ଚାଟ୍ ମସଲା ବି ଦେଇପାରବେ, ବହୁତ ଟେଷ୍ଟି ଲାଗବା। ତ ଇନେ ଦେଖିପାରୁଥିବେ, ଆଲୁ ମସଲାକେ ମୁଇଁ ଭଲ ଭାବେ ଟିକେ ଭାଜି ଦେଇଛେ। ଆଲୁକେ ଯେହେତୁ ମୁଇଁ ଇନେ ଗ୍ରେଟ୍ କରି କରି ନେଇଥିଲି, ତ ସେଟା ଖଣ୍ଡ ଖଣ୍ଡ ନିନ, ଭଲ ଭାବେ ମିକ୍ସ ହେଇଯାଇଥିଲା। ତ ଇନେ ଦେଖିପାରୁଥିବେ, ଆମର ଆଲୁ ମସଲା ଭଲ ଭାବେ ଭାଜି ହେଇଯାଇଛେ। ଭାଜି ହେଇ ସାରିଲା ପରେ ଇନେ ମୁଇଁ ଗୋଟେ ଗିନା ମୁଇଁ ପାଣି ନଉଛେ। ତ ଇନେ ଦେଖିପାରୁଥିବେ, ଗୋଟେ କାଚ ବାଉଲ ଅଛେ, ବାଉଲରେ ମୁଇଁ ପାଣି ନେଇଛେ, ଗୋଟେ ଗିନା ଅଛେ। ତ ଫାର୍ଷ୍ଟ ମୁଇଁ ଇନେ ଅଧା ଗିନା ଦେବି, ଅଧା ଗିନା ଦେଇକରି ଭଲ ଭାବେ ମିଲେଇ ଦେବି। ମିଲେଇ ସାରିଲା ପରେ ବାକି ପାଣିଟାକେ ମୁଇଁ ଏଥିରେ ଦେବି। ପାଣିକେ ଦେଇ ସାରିଲା ପରେ ଆମେ ଇନେ ଭଲ ଭାବେ ଗୋଲେଇ ଦେମା। ଇନେ ଦେଖିପାରୁଥିବେ, ଗ୍ୟାସର ଫ୍ଲେମଟାକେ ମୁଇଁ ମିଡିୟମରେ ରଖି ଦେଇଛେ ଆଉ ଧୀରେ ଧୀରେ ପାଣି ଦଉଛେ ଆଉ ତାକେ ଗୋଲାତେଲ ଯାଉଛେ। ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେ ଆଉ କିଛି ବି ଲମ୍ପସ ନିନ, ମାନେ ଗେଟା ନିନ। ଏବେ ଇନେ ଯେତେବେଲେ ଭଲ ଭାବେ ଗୋଲେଇ ସାରିଦେବେ, ତ ଇନେ ମୁଇଁ 1 କପ୍ ମୁଇଁ ନଉଛେ, ମେଜରିଂ କପରେ ମାପି କରି ନଉଛେ ଇନେ ଅଟା। ଆପଣ ଇନେ ମଇଦା ବି ନେଇ ପାରବେ, କିନ୍ତୁ ଏଟାକେ ମୁଇଁ ହେଲ୍ଦି ବନଉଛେ, ସେଥିଲାଗି ଇନେ ମୁଇଁ ଅଟାର ବ୍ୟବହାର କରୁଛେ। ଆଉ ଅଟାର କ୍ୱାଣ୍ଟିଟି ଆପଣ କମ ଅଧିକା କରିପାରବେ। ଅଟା ଯେତକି ନେବେ, ଆଲୁକେ ବି ହେଇ ହିସାବରେ ଆପଣ ନେବେ। ଇନେ ମୁଇଁ ଚାରିଟା ମିଡିୟମ ସାଇଜର ଆଲୁ ନେଇଥିଲି, ସେଇ ହିସାବରେ ଇନେ 1 କପ୍ ମୁଇଁ ଅଟା ଦେଇଛେ। ଅଟାକେ ଦେଇ ସାରିଲା ପରେ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେ। ଆଲୁ ଅଟା ସାଙ୍ଗେ ଭଲ ଭାବେ ମିକ୍ସ ହେବାର କଥା। ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେ। ଏବେ ମୁଇଁ ଗ୍ୟାସଟାକେ ମୁଇଁ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ବାହାର କରିଦେବି ଆଉ ତାକେ ଆମେ ଟିକେ ଥଣ୍ଡା ହେବାର ଲାଗି ଦେମା। ବେଶୀ ବି ଥଣ୍ଡା ନି କରବେ, ହାତରେ ଯେନ୍ତା ଛୁଇଁ ପାରୁଥିବେ ସେତେ ଥଣ୍ଡା କରବେ। ଥଣ୍ଡା ହେଲା ପରେ ଇନେ ଦେଖିପାରୁଥିବେ, ଦୁହିଟାକେ ମୁଇଁ ଟିକେ ଭଲ ଭାବେ ଚଟକି ଦଉଛେ। ଚଟକି ସାରିଲା ପରେ ଆପଣ ହାତରେ ନେଇଯିବେ କିଛି ଗୁଲା, ଯେନ୍ତା ଆମେ ରୁଟି ବନାସୁଁ ସେଇ ଭଲା ଗୋଟେ ଗୁଲାଟେ ନେଇଯିବେ। ଆପଣକେ ଯେନ୍ ସାଇଜର ପସନ୍ଦ ଆସବା ସେଇ ସାଇଜର ଆପଣ ଗୋଲା ନେଇଯିବେ। ଆମେ ଯେନ୍ ସାଇଜର କଚୋଡ଼ି ବନାସୁଁ ସେଇ ସାଇଜର ଆପଣ ନେଇଯିବେ ଗୋଲାକେ ଆଉ ହାତରେ, ଦୁହି ହାତରେ ପାପୁଲିରେ ଟିକେ ଭଲ ଭାବେ ପ୍ରେସ୍ କରିଦେବେ। ଇନେ ଦେଖିପାରୁଥିବେ, ମୁଇଁ କଚୋଡ଼ି ସେପର ଦେଇ ଦଉଛେ ଆଉ ସାଇଡଟା ଟିକେ ଭଲ ଭାବେ ଟିକେ ଦବେଇ ଦେବେ, ଯେନ୍ତା କ୍ରେକ୍ ନି ଆସବାର କଥା। ଇନେ ଦେଖିପାରୁଥିବେ, ମୁଇଁ ଗୋଟେ ବନେଇ କରି ଆପଣକେ ଦେଖେଇ ଦେଇଛେ, ଆଉ ଗୋଟେ ମୁଇଁ ବନେଇ କରି ଦେଖେଇ ଦଉଛେ। ତ ଯେନ୍ତା ଆମେ କଚୋଡ଼ି ବନାସୁଁ ସେଇ ସେପ୍ ଦେବେ। ଇନେ ମୁଇଁ ଟିକେ ଛୋଟ ସାଇଜର ବନଉଛେ, ଦେଖବାର୍ ଲାଗି ସୁନ୍ଦର ଲାଗ୍ସି ଆଉ ଯେତେବେଲେ ଆମେ ତାକେ ଛାନମା ତ ସେଟା କମ୍ ଟାଇମ ବି ନେବା। ଇନେ ଦେଖିପାରୁଥିବେ, ସେକେଣ୍ଡ ବି ମୁଇଁ ବନେଇ କରି ଦେଖେଇ ଦେଇଛେ। ଇ ଟାଇପର ଆମେ ସବୁଟାକେ ବନେଇ କରି ରେଡି କରିଦେମା। ତ ଇନେ ରେଡି ହେଇଯାଇଛେ ସବୁଟା। ଇନେ ଦେଖିପାରୁଥିବେ, କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ଆଉ ଇନେ ଦେଖିପାରୁଥିବେ, ତେଲ ଗରମ ହେବାର୍ ଲାଗି ମୁଇଁ ଗ୍ୟାସରେ ଚଢେଇ ଦେଇଥିଲି। ଇନେ ତେଲ ଭଲ ଭାବେ ଗରମ ହେଇଯାଇଛେ। ଇନେ ତେଲକେ ଟିକେ ଭଲ ଭାବେ ଗରମ କରବାର୍ ଲାଗି ଦେବେ, ତାରପରେ ଆପଣ କଚୋଡ଼ିକେ ଛାନବେ। ତ ଏବେ ଆମେ କଚୋଡ଼ିକେ ଗୋଟେ ଗୋଟେ କରି ତେଲରେ ଦେଇଦେମା। ଇନେ ଦେଖିପାରୁଥିବେ, ଗୋଟେ ଗୋଟେ କରି ମୁଇଁ ଦେଇ ଦଉଛେ। ଆଉ ଯେତକିଟା ଆସବା ଆପଣଙ୍କର ପ୍ୟାନରେ ସେତକିଟା ଦେବେ, ବେଶୀ ନି ଦେବେ, ନହେଲେ ପଲଟାଲା ବେଲେ ଅସୁବିଧା ହେବା। ତ ଗୋଟେ ସାଇଡଟା ଯେତେବେଲେ ଟିକେ ସିଝି ଯିବା, ତାରପରେ ଆପଣ ଗୋଟେ ଚାମଚ ହଉ ୟା ତ ସ୍ପାଚୁଲାରେ ୟା ତ ଗୋଟେ ଛଣାରେ ଆପଣ ଭଲ ଭାବେ ତାକେ ପଲଟେଇ ନେବେ। ଦେଖବେ, କ୍ରେକ୍ ନି ହେବାର କଥା। ଇନେ ଦେଖିପାରୁଥିବେ, ଗୋଟେ ସାଇଡଟା ଭଲ ଭାବେ ସିଝି ଯାଇଥିଲା ଆଉ କଲର ବି ଟିକେ ଟିକେ ଚେଞ୍ଜ ହଉଛେ। ତ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିକରି ଆପଣ ତାକେ ଭଲ ଭାବେ ଛାନବେ। ତ ହାଇ ନି କରବେ, ହାଇ କରବେ ବେଲେ କାଣା ହେବା, ଉପରଟା କ୍ରିସ୍ପି ହେଇଯିବା ଆଉ ଭିତରଟା ଭଲ ଭାବେ ସିଝି ନି ପାରେ। ଆଉ କଚୋଡ଼ି ଯେହେତୁ ଛୋଟ ଛୋଟ ଅଛେ, ତାକେ ସିଝବାର ଲାଗି ବି କମ ଟାଇମ ଲାଗବା। ଇନେ ଦେଖିପାରୁଥିବେ, ତାର କଲର ବହୁତ ବଢିଆ ପରଫେକ୍ଟ ଆସିଛେ ଆଉ ଆଉ ଭଲ ଭାବେ ସିଝି ବି ଯାଇଛେ। ତ ଏବେ ମୁଇଁ ଜାଲିରେ ବାହାର କରିଦଉଛେ ଆଉ ପୁରା ପରଫେକ୍ଟ ସିଝିଛେ। ଆପଣ ଦେଖିପାରୁଥିବେ, ବହୁତ ବଢିଆ ଭାବେ ଛାନି ହେଇଛେ। ତ ଏନେ ସେକେଣ୍ଡ ବ୍ୟାଚ୍ ବି ମୁଇଁ ଦେଇ ଦେଇଥିଲି, ଏଇଟା ବି ଭଲ ଭାବେ ଛାନି ହେଇଯାଇଛେ, ତାର କଲର ବି ବହୁତ ବଢିଆ ଆସିଛେ। କଚୋଡ଼ି ତ ମଇଦାରେ ବନା ହେସି, କିନ୍ତୁ ମୁଇଁ ଆଜି ଅଟାରେ ବନାବାର ବତେଇଛେ ଆପଣକେ। ଦେଖିପାରୁଥିବେ କେତେ ପରଫେକ୍ଟ ବନିଛେ ଅଟାର କଚୋଡ଼ି ବି, ପୁରା ହେଲ୍ଦି, ଛୁଆମାନେ ବି ବହୁତ ଖୁସିରେ ଖାଇ ପାରବେ। ତ ଏନେ ସବୁ କଚୋଡ଼ିକେ ମୁଇଁ ଛାନି କରି ରେଡି କରିଦେଇଛେ। ଆପଣ ଦେଖିପାରୁଥିବେ, ସେକେଣ୍ଡ ବ୍ୟାଚ୍ ବି ମୁଇଁ ଛାନି କରି ରେଡି କରିଦେଇଛେ। ଆଉ ତାର ସାଙ୍ଗେ ମୁଇଁ କିଛି କଞ୍ଚା ଲଙ୍କା ବି ମୁଇଁ ଛାନିଥିଲି। ଏନେ ଦେଖିପାରୁଥିବେ, କଚୋଡ଼ି ସାଙ୍ଗେ କଞ୍ଚା ଲଙ୍କା ହେଇଯିବା, ବହୁତ ଟେଷ୍ଟି ଲାଗବା। ତ ଏନେ ଦେଖିପାରୁଥିବେ, କଚୋଡ଼ି ଆମର ରେଡି ହେଇଯାଇଛେ। ମୁଇଁ ସସ୍ ସାଙ୍ଗେ ସର୍ଭ କରିଦେଇଛେ। ଆପଣ ଚାହିଁଲେ ଚନା ଆଲୁ ତରକାରୀ ସାଙ୍ଗେ ବି ଖାଇ ପାରବେ। ଏନେ ଦେଖିପାରୁଥିବେ, ମୁଇଁ ଗୋଟେ ଭାଙ୍ଗି କରି ବି ଦେଖଉଛେ। ଏନେ ଦେଖିପାରୁଥିବେ କେତେ କ୍ରିସ୍ପି ହେଇଛେ। ମଇଦା କଚୋଡ଼ି ଅପେକ୍ଷା ଇ ଅଟାର କଚୋଡ଼ି ବହୁତ ଟେଷ୍ଟି ଲାଗ୍ସି। ଆଉ ସେଟା ବି ନା ତ ଅଟା ଚଟକିବାର ଲାଗି ପଡବା, ନା ତ ବେଲବାର ଲାଗି, ନା ତ ପୁରର ଟେନସନ। ଆଉ ଇ କଚୋଡ଼ି ଏତେ ସୁଆଦିଆ ବନିଥିଲା, ଘରେ ସମସ୍ତେ ପସନ୍ଦ କରିଥିଲେ। ତ ଆପଣ ଥରେ ନିହାତି ଭାବେ ଟ୍ରାଏ କରବେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ମୋର ରେସିପି ବି ସରି ଯାଇଛେ। ଆଶା କରୁଛେ ଆଜିର ମୋର ରେସିପି ଭଲ ଲାଗିଥିବା। ଯଦି ରେସିପି ଭଲ ଲାଗିଥିବା ତ ଲାଇକ୍ ଜରୁର କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରି କରି ଯିବେ। ତ ଆଜି ରହିଲି, ଫିର ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.